ଇଟା ବାହାରି ଗନୁ ଆମେ ସମ୍ବଲପୁର। ଚଲ ଆଗକେ ଆଉ ଦେଖାବି କେନ୍ତା କେନ୍ତା ଜାଗା ମାନେ ଅଛେ ଯେ। ଇଟା ଦେଖ ବ୍ରିଜ ଏ, ବ୍ରିଜ ଇପଟେ ପଡଲେ ମରଲା, ଇପଟେ ପଡଲେ ମରଲା। ମୁଇଁ କହୁଥିଲି ମୋର୍ ହଜବେଣ୍ଡ କି ଦେଖିକିରି ଚଲାବ, ନାଇଁ ତ ପଡଲେ ସରଲା, ଉପର ଡାଇରେକ୍ଟ ପଲେଇ ଯିବା। ଦେଖ ଇଟା କେନ୍ତା କାରୁକାର୍ଯ୍ୟ ମାନେ ଅଛେ ଯେ ସମ୍ବଲପୁର ରାସ୍ତାରେ। ଆମର ସମ୍ବଲପୁର ଆସିଲେ ଦେଖବ। ବହୁତ ସୁନ୍ଦର ଜାଗା ଅଛେ। ଏଇଟା ହେଲା ସମ୍ବଲପୁର ସମଲେଇ ମନ୍ଦିର ଯିବାର ରୋଡ। ଦେଖ କେତେ ସୁନ୍ଦର ସୁନ୍ଦର ଗଛ ମାନେ ଅଛେ ଇନେ। ମସ୍ତ ହାୱା ବି ଦଉଥିଲା ଆମେ ଯେନ୍ ଦିନ ଯାଇଥିଲୁ। ଖରା ବି ଦଉଥିଲା, ଖରା ବି ଭଲ୍ ଭଲ୍ ଲାଗୁଥିଲା, ଖରା ବି ଭଲ୍ ଲାଗୁଥିଲା। ଆଉ ନଦୀ ସାଇଡରେ ଇ ରାସ୍ତାଟା ଥିଲା, ତ ଆଗକେ ଚାଲୁନ୍, ମୁଇଁ ଦେଖାବି ନଦୀ। ଦେଖ, ଇ ନଦୀ ଦେଖ, ତାର ସାଇଡ ସାଇଡରେ କେନ୍ତା। ଏଇଟା ହୀରାକୁଦ ଡ୍ୟାମର ତାର ନଦୀ ଏ। ଏବେ ଆମେ ପହଞ୍ଚିଗଲୁ ସମଲେଶ୍ୱରୀ ମନ୍ଦିର। ତାପରେ ଆମେ ପୂଜାପୂଜି କଲୁ, ଭିତରେ ଫଟୋ କ୍ଲିକ୍ କରିକି ନେଇ ଦଉଥିଲେ ବେଲେ ମୁଇଁ ବାହାରେ ଟିକେ ଫଟୋ କ୍ଲିକ୍ କରି ପକାଲି। ତାରପରେ ପୂଜା ଲାଗି ଆମେ ଭିତରକେ ଗଲୁ, ଲାଇନ୍ ଲମି ଲାଗଲା, ଲାଇନ୍ ଲମିକି ଆମେ ପୂଜା କଲୁ। ଦୁଇ ଚାରିଟା ଫଟୋ ହେଇକି ତାରପରେ ଆମେ ପଲେଇ ଆସ୍ଲୁ ତାହାର ପଛଦିର ପାର୍କ। ପାର୍କରେ ଦେଖ କେନ୍ତା ବାବୁ ଫଟୋ ହେଇଛେ। ତାରପରେ ଆମେ ବି ଟିକେ ତାଙ୍କର ସମଲେଇ ମନ୍ଦିର ସାମ୍ନାରେ ଟିକେ ଫଟୋ ହେଇଗଲୁ। ତାରପରେ ଏଇଟା ଦେଖ ତାଙ୍କର ପାର୍କ। ଏଇଟା ସମଲେଇ ମନ୍ଦିରର ସାମ୍ନା ଦିନୁ ସମଲେଇ ମନ୍ଦିର ଏନ୍ତା ଦିଶସି। କେହି ବି ଆସିଲେ ଆସିକି ଇନେ ଫଟୋ ହେବ, ବହୁତ ସୁନ୍ଦର ଦିଶସି ଫଟୋ। ଏଇଟା ସମଲେଇ ମନ୍ଦିରର ସାମ୍ନାଟା ଏ। ମାନେ ଆମର ବାବୁ ଟିକେ ଥକି ଯାଇଥିଲା ବେଲେ ବସିଗଲା, ଟିକେ ବସି ଯାଇଥିଲା। ଚାଲ ଦେଖାବି ଆଗଦି ସମଲେଇ ମନ୍ଦିରର ପାର୍କ। ଛୁଆମାନେ, ବହୁତ ସାରା ଛୁଆମାନେ ଥିଲେ, ଖେଲୁଥିଲେ, ବୁଲୁଥିଲେ। ଗଛ୍ ଗୁରା ବି ଅଛେ, ବହୁତ ବଡ଼ ବଡ଼ ଗଛ୍ ବି ଅଛେ, ଛୋଟ ଛୋଟ ଗଛ୍ ବି ଅଛେ, ବହୁତ ଫୁଲ୍ ଫୁଲା ସବୁ ଥିଲା। ଇନେ ରେଷ୍ଟ କରବାର୍ ଲାଗି ବି ଜାଗା ଅଛେ। ଆରାମ ସେ ସମସ୍ତେ ଯିଏ ବି ଆସ୍ବ, ଏନେ ରେଷ୍ଟ କରି ପାରବ। ଖାଇବାର୍ ଲାଗି ବି ତାଙ୍କର ଭୋଜନ ହଉଥିଲା, ଭୋଜନ ବନୁଥିଲା, ହେନେ ବି ଯିଏ ଚାହେବ ଖାଇ ପାରବ। ଆଉ ଏଇଟା ଆମର ବାବୁ ଆଉ ତାର ବାପା ଯାଉଥିଲେ ଆଗଦି, ମୁଇଁ ପଛଦି ଫଟୋ ଉଠଉଥିଲି। ଏଇଟା ବାବୁ, ତାକେ ବହୁତ ଭଲ ଲାଗୁଥିଲା, ତ ଖାଲି ବୁଲି ବୁଲିକିରି ଫଟୋ ଉଠା, ଫଟୋ ଉଠା କହୁଥିଲା। ବୋଇଲେ ଦୁଇଟାକେ ବି ଫଟୋ ଉଠେଇଥିଲି। ଦେଖ ଆଦି, ଇଦି କେନ୍ତା କେତେ ସୁନ୍ଦର ସୁନ୍ଦର ଜାଗା ଅଛେ, ବୁଲବାର୍ ଲାଗି ବି ମସ୍ତ ଲାଗବା। ଦୁଇଟାକେ ଦେଖ କେନ୍ତା ଠିଆ ହେଇଯାଇଛନ୍, ଥକି ଗଲେ ଚାଲି ଚାଲିକିରି ବେଲେ। ରେଷ୍ଟ କରବାର୍ ଲାଗି ବି ବହୁତ ବଢ଼ିଆ ବଢ଼ିଆ ଜାଗା ଅଛେ, ବହୁତ ସୁନ୍ଦର ଲାଗଲା। ଯାଇଥିଲୁ, ଆଉ ସମସ୍ତେ ବୁଲବାର୍ ଲାଗି ଆସ। ଆଉ ଆମର୍ ସମଲେଇ ମନ୍ଦିର ବହୁତ ସୁନ୍ଦର ହେଇଛେ, ସମସ୍ତେ ବୁଲବାର୍ ଲାଗି ଆସ। ଆଉ ଗୁଟେ ନେକ୍ସଟ ଭିଡ଼ିଓରେ ଦେଖମା ଆମେ ଘଣ୍ଟେଶ୍ୱରୀ ଟେମ୍ପଲ୍। ଆଉ ଯାହାକେ ମୋର୍ ଭିଡ଼ିଓ, ଫଟୋ ସବୁ ଭଲ୍ ଲାଗୁଛେ, ମୋର୍ ଚ୍ୟାନେଲ୍କେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦିଅ।